ସମସ୍ତଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କୋଶ୍ଚିନ୍ ମ୍ୟାଥ୍‌କେ। ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ ଆମେ ପଢ଼ମା ଯେକୌଣସି ସଂଖ୍ୟାକେ ବି 25 ସାଙ୍ଗେ ହରଣ କରବାର ଗୁଟେ ସହଜ ଉପାୟ। ଆପଣଙ୍କୁ ଯେତେ ଅଙ୍କ ବିଶିଷ୍ଟ ସଂଖ୍ୟା ବି ଦେଇଥାଉ, 25 ସାଙ୍ଗେ ହରଣ କରବାର ଅଛେ ବେଲେ ଇ ଟ୍ରିକ୍ ୟୁଜ୍ କରି କରି ହରଣ କରିପାରବେ ମାତ୍ର 10ରୁ 15 ସେକେଣ୍ଡରେ। ତ ମୁଁ ଗୁଟେ ସଂଖ୍ୟାଟେ ଲେଖୁଛେ, ହରଣ 25। ତ ଆମର ଫାର୍ଷ୍ଟ ଷ୍ଟେପ୍‌ଟା କାଣା ଯେ, ଇତାର ହରଣ କରବାର ଫାର୍ଷ୍ଟ ଷ୍ଟେପ୍‌ଟା କାଣା? ଗୁଣନ କରବେ 4। ଯଦି ଗୁଣନ 4 କରବେ ବେଲେ କାଣା ହେବା? 4 ପଞ୍ଚା 20, 0, ହାତେ ରହେଲା 2, 4 ତିରି 12, 12 2 14, ହାତେ ରହେଲା 1, 4 ଏକେ 4, 1 5, 4 ଦୁଣେ 8, ହରଣ 25। ଆଉ ଲବ ଯେତ୍କି ଅଛେ ସେଟାକେ ଉତରେଇ ଦେବେ। ଆଉ ଦୁଇଟା ଅଙ୍କ ଛାଡ଼ିକରି ଦଶମିକଟେ ଦେଇଦେଲେ ଆପଣଙ୍କୁ ଆପଣଙ୍କର ଉତ୍ତର ମିଳିଗଲା ମାତ୍ର 10ରୁ 15 ସେକେଣ୍ଡରେ। ମୁଇଁ ଆଉ ଗୁଟେ ସଂଖ୍ୟା ନେଇକରି ଆପଣଙ୍କୁ ଭଲସେ ବୁଝାବାର୍‌କେ ଟିକେ ଚେଷ୍ଟା କରୁଛେଁ। ହରଣ କର୍ମା 25 ସାଙ୍ଗେ। ପହଲା ଷ୍ଟେପ୍‌ଟା କାଣା? ଗୁଣନ 4 କରବେ। 4 ଏକେ 4, 4 ପଞ୍ଚା 20, 4 ତିରି 12, 2 14, 4 ଦୁଣେ 8, 1 9, 4 ତିରି 12, ହରଣ 25। ଲବ ଯେତ୍କି ଅଛେ ସେଟାକେ ଉତରେଇ ଦେବେ। ଆର୍ ଦୁଇଟା ଅଙ୍କ ଛାଡ଼ିକରି ଦଶମିକଟେ ଦେଇଦେଲେ ଆପଣଙ୍କୁ ଆପଣଙ୍କର ଉତ୍ତର ମିଳିଗଲା। ଆପଣମାନେ ଇ ଟ୍ରିକ୍ ୟୁଜ୍ କରିକରି ଯେକୌଣସି ସଂଖ୍ୟାକେ ବି 25 ସାଙ୍ଗେ ହରଣ କରବେ ମାତ୍ର 10ରୁ 15 ସେକେଣ୍ଡରେ। ଯଦି ଆପଣଙ୍କୁ ଇ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ନିଜର ଫ୍ରେଣ୍ଡମାନଙ୍କର ପାଖେ ସେୟାର କରବେ। ଆଉ ଯଦି ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଫାର୍ଷ୍ଟ କରି ଭିଜିଟ୍ କରୁଛନ୍ ତ ସିଓର ସବସ୍କ୍ରାଇବ୍ କରିନେବେ ଆଉ ତାରୁ ବେଲ୍ ଆଇକନ୍‌କେ ଟଚ୍ କରବେ, ଯାହାଦ୍ୱାରା କି ଆମର ୟୁଟ୍ୟୁବ୍ ଚ୍ୟାନେଲ୍‌ର ଭିଡ଼ିଓମାନେ ଆପଣମାନଙ୍କର ପାଖକେ ବହୁତ ଜଲ୍ଦି ପହଞ୍ଚିଯିବା। Thank you.